ଜୟ ମା ଠାକୁରାଣୀ, ସବକେ ମୋର୍ ଜୁହାର। ତ ଇଟା ହଉଛେ ମଙ୍ଗଳବାର ଦିନ ସନ୍ଧ୍ୟା ଭିଡିଓ ଏ। ତ ସନ୍ଧ୍ୟାନେ ଇଟା ମୋର୍ ବଏନ୍ ଆଉ ମୋର୍ ନାନୀ ସଙ୍ଗେ ଟିକେ ଇଟା ସନ୍ଧ୍ୟାନେ ଗୁପଚୁପ୍ ଖାଇବାକେ ଯାଇଥିଲୁ। ଆଉ ଗଲା ବେଲେ ଇଟା ଭାଉଜ ମାନଙ୍କର ସଙ୍ଗେ ଟିକେ ଭେଟ୍ ପଡିଗଲା, ଆମର୍ ଦୁଇଟା ଭାଉଜ ମାନଙ୍କର ସଙ୍ଗେ। ତ ଏନ୍ତା ଗପସପ୍ କରିକିନା ଆମେ ପଲେଇଲୁ ନା ଗୁପଚୁପ୍ ଦୁକାନ କି। ତ ଗୁପଚୁପ୍ ଖାଇକିନା ଇଟା ଫିର୍ ସେ ରିଟର୍ନ ପଲେଇ ଆସ୍ଲୁ ନା, ଆଉ କିଛି କାମ୍ ନାଇଁ ଥି ବୋଲିକିନା ସାଙ୍ଗେ ସାଙ୍ଗେ ବାପସ୍ ଘରକେ। ତ ତାପରେ ହଉଛେ ଇଟା ସକାଲର୍ ଭିଡିଓ ଏ, ନେକ୍ସଟ ଦିନ ମାନେ ଆଜିର୍ ଭିଡିଓ ଏ। ଇଟା ମୋର୍ ଭାଇ ଜିଦି କଲା ବୁଲିଯୁଁ ବୋଲିକିନା, ତ ଫିର୍ ସେ ଇଟା ବୁଲବା କାଜେ ପଲେଇ ଆସ୍ଲା ନା। ତ ଦେଖି ପାରୁଥିବେ, ଇଟା ସେ ବଜାବାଟା ଷ୍ଟାର୍ଟ କରିଦେଇଛେ ନା। ଆଉ ତାପର ସଙ୍ଗେ ଇଟା ମୋର୍ ବ୍ରେକଫାଷ୍ଟ ଟିକେ ବନେଇକିନା ଇଟା ମୁଇଁ ତାର୍ ସଙ୍ଗେ ଟିକେ ଖେଲା ଖୁଲି କରବାଟା ଷ୍ଟାର୍ଟ କରିଦେଲି। ଆଉ ଇଟା ନାନା ବଡ଼ି ରୁବୁଛନ୍, ଆଉ ମା ଇଟା ବଡ଼ି ବନଉଛନ୍। ତ ଆପଣମାନେ ଜାନିଛନ୍, 3 ମାସ୍ ତ ମୋର୍ ମା ନେଇଥି, ତ ବଡ଼ି ବୁଡ଼ା ନେଇ ବନଉଥି ନା। ତ ଇଟା ଆସିକିନା ତାକର୍ ବଡ଼ି ବୁଡ଼ା କାମ୍ ଷ୍ଟାର୍ଟ କରିଦେଲେ ନା। ତ ଇଟା ବିରି ବଡ଼ି ବନଉଛନ୍, ଆପଣମାନେ ଦେଖୁଥିବେ। ଆଉ ଫୁଲ୍ ବ୍ଲଗ୍ ଗୁଟେ ମୁଇଁ ଆନବି, ତ ଦେଖବେ। ତ ଇଟା ମୁଇଁ ରିଲ୍ସ ବନାବାକେ ରେଡି ହେଇଗଲି ନା ମୋର୍ ବହେନ୍ ସଙ୍ଗେ। ଆଉ ତାପରେ ମୁଇଁ ମୋର୍ ଝିଆରୀକେ ଟିକେ ଆନବାକେ ଯାଇଥିଲି, ସାନ୍ ଲୋକର୍ ସଙ୍ଗେ ଟିକେ ଭିଡିଓ ବନାବାର ଥିଲା। ତ ନାନୀ ଆଉ ମୋର୍ ଦୁଇଟା ଝିଆରୀକେ ଇଟା ନେଇକିନା ଆନଲି। ତ ତାକର୍ ସଙ୍ଗେ ଟିକେ ଏନ୍ତା ମଜା ମସ୍ତିରେ ଆମର୍ ଦିନ ପଲେଇଲା ଆଜି ଭିଡିଓ ବନେଇ ବନେଇ। ତ ଆପଣମାନେ ଦେଖବେ ତାର୍ ଭିଡିଓ। ତାପରେ ଭିଡିଓ ବନେଇ ସାରିକିନା ଇଟା ଲଞ୍ଚର ଟାଇମ୍ ଆସିଗଲା ନା। ତ ଇଟା ନନଭେଜ୍ ଏ, ମାଛ୍ ବି ହେଇଛେ, ତ ମୁଇଁ ଭେଜ୍ କଲି ଦହି ପଖାଲ। ଆଉ ତାପରେ ଦେଖନ୍ କେତେ ବର୍ଷା ହେଇଛେ ଯେ, କଳାପଥର ବର୍ଷା ପଡିଛେ, ଏତେ ଜୋର ସେ ବର୍ଷା ହଉଥିଲା ଯେ ନାଇଁ କହନା। ତ ସାନ୍ ବେଲେ ମୁଇଁ ଏନ୍ତା କରା ପିଟୁଥିଲି, ତ ମନେ ପଡିଗଲା, ଫିର୍ ସେ ମୁଇଁ ସାନ୍ ବେଲର ସ୍ମୃତିକେ ତାଜା କରିଦେଲି। ତ ଏନ୍ତା କରା ପିଟି ପିଟି ମୋର୍ ନାନୀର ହାତେ ଦଉଥିଲି ଏଇଟା ଛତା ଉଡ଼ିକିନା, ତ ମଜା ବି ଲାଗୁଥିଲା। ତ ଆମର୍ ବାରିଆଡେ ଦେଖନ୍ କେନ୍ତା ହେଇଛେ ଯେ, ଏତେ ଜୋର ସେ ବର୍ଷା ହଉଛେ ଯେ କଳାପଥର ପୁରା ଭର୍ତ୍ତି ହେଇଛେ ବେହେସାରେ, ପୁରା ଜଣା ବି ନାଇଁ ପଡବା। ତ ବର୍ଷା ସରିଲା କି ଏଇଟା ଆମେ ଟିକେ ଲୁଡୁ ଖେଲୁଥିଲୁ ଚାର୍ ଲୋକ୍ ମିଶିକିନା, ଦେଖିପାରୁଥିବେ ଏଇଟା। ତାପରେ ଛାତ ଉପରେ ଟିକେ ଗଲୁ, ଏଇଟା ବର୍ଷା ଟିକେ କମଲା କେ, ଆଉ ମୋର୍ ବହେନ୍ ଆର୍ ମୁଇଁ ଟିକେ ଡ୍ୟାନ୍ସ କରୁଥିଲୁ। ମଜା ଲାଗୁଥିଲା ପାଗରେ, ଆଉ ଥଣ୍ଡା ଥଣ୍ଡା ଟିକେ ଲାଗୁଥିଲା। ତ ଏନ୍ତା ମଜା ମସ୍ତି ଟିକେ କରବାର୍ କଥା। ଫିର୍ ସେ ସନ୍ଧ୍ୟା ହେଇଗଲା, ଆଉ ଇଟା ଆମର୍ ରନ୍ଧାବଢା ଟାଇମ୍। ତ ଇଟା ମୋର୍ ନାନୀ ଇଟା ଚୁଇଲ୍ ନେ ଆଜି ରାନ୍ଧୁଛି। ଚୁଇଲ୍ ର ଖାନା ଟିକେ ଖାଇବାକେ ତାକେ ଇଚ୍ଛା ଲାଗୁଛେ। ତ ସମସ୍ତେ ଚୁଇଲ୍ ର ଖାନା ଟିକେ ପସନ୍ଦ କରସନ୍ ବୋଲିକିନା ଇଟା ରନ୍ଧାବଢା ଚାଲିଛେ। ତ ଇନ ଦେଖିପାରୁଥିବେ, ଇଟା ଦୁଇଟା ଚୁଇଲ୍ ଆମେ କରୁଛୁଁ ଜଲ୍ଦି ସର୍ବା ବୋଲିକରି। ଇଆଡେ ଭଜା ଭୁଜି ବସେଇଛେ, ଆଉ ହିଆଡେ ମା କାଣା ସେମି ମଞ୍ଜି ସିଝି କରି ଯାଇଛନ୍, ଆଉ ମୋର୍ ବହେନ୍ ଇଟା ବସିଛେ, ଆଲୁ ଉଲା କାଟିଦେଲା ଆରି। ତ ଏନ୍ତା ହିଁ ଆମର୍ ଦିନ ଗଲା ଆଜି। ଆଉ ବହୁତ ଦିନ ପରେ ନାନୀ ମାନେ ଆସିଛନ୍, ତ ମଜା ମସ୍ତିରେ ଆମର୍ ଦିନ ଯାଉଛେ, ତ ଜଣା ବି ନାଇଁ ପଡବାର୍। ତ ସବୁ ବହେନ୍ ଏକ ହେଇଗଲା ପରେ ଆଉ କାଣା କହେବେ, ତ ଯେତେ ବୋରିଂ ଲାଗୁଥିଲା ଆଉ ବୋରିଂ ନାଇଁ ଲାଗବାର୍ ନା। ଏନ୍ତା ହେଇକିନା ଗୋଟେ ୱିକ୍ ହେଇଗଲା ନା, ତ ଜଣା ବି ନାଇଁ ପଡବାର୍। ତ ଦେଖା ହେବି ଆଉ ଗୋଟେ ବ୍ଲଗରେ, ରହିଲି, ନମସ୍କାର, ବାଏ ବାଏ।